ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଜି ସକାଳୁ ଦେଖୁନ୍, କଲରା ଭଜା ଟିକେ ହେଇଛେ। ଆଜି ବହୁତ କାମ ଥିଲା, ସେଥିର୍ଲାଗି ରାନ୍ଧି ଟିକେ ନାଇଁ ହେବାର୍, ଧୀରେ ଧୀରେ ରାନ୍ଧୁଛେଁ। ଆଉ ଡାଲି ହେଇସାରିଲାନ, ଆଉ ଗୁଟା ଖିଚୁଡ଼ି ଭାତ ଝିଅ କରିଛେ ଖାଇବା ବୋଲି, ଆଉ ଏଇଟା ବାଇଗଣ ଭର୍ତ୍ତା ହେବା ଟିକେ, ଆଉ ଝୁଡ଼ଙ୍ଗ ଆଳୁ ଗାଜର ମିଶିକିରି ଭଜା ହେବା। ଆଜି ବହୁତ ଲେଟ୍ ହେଲାନ, ବୋଇଲେ ଯେନ୍ତି କରି ହେଲେ ଟିକେ ଜାଣା ହେଲେ ରାନ୍ଧବାକେ ପଡ଼ବା, ହେଥିଲାଗି ମୁଇଁ ଜଲ୍ଦି ଜଲ୍ଦି ଟିକେ ଝୁଡ଼ଙ୍ଗ କାଟି ଦଉଛେ। ଇଆଡ଼େ ଦେଖୁନ୍, ସୁରଜ ବଇଛେ, ଆଉ ଏଇଟା ଗୋଟେ ସନି, ଇଲି ଖାଇବାର୍ ଲାଗି ମାଗୁଛନ୍। ଗୋଟେ ଗୋଟେ ଗାଜର ଦିଆ ହଉଛେ ତାଙ୍କୁ, ଆଉ ଏଇଟା ଦିଆ ହଉଛେ। ଏଇଟା ଟିଙ୍କି ସୁତରରେ ଶୋଇଛେ। ଆଉ ଟିକେ ଘର କାମ ବେଶୀ ହେଇଗଲା, ଟିକେ ସଫା ସୁତର କାମ କରୁଥିଲୁ, ଏଇଟା ସବୁ ଝଡ଼ା ଝଡ଼ି ସବୁ ସଫା ସୁତର କରୁଥିଲୁ। ସେଥିଲାଗି ମୁଇଁ ବି କେନ୍ତା ଦିଶୁଛେଁ, କିଛି ଗୁଡ଼େ ଗୁଡ଼ା ନାଇଁ। ଆଉ ରାନ୍ଧବାର୍ ବହୁତ ଲେଟ୍ ହେଇଗଲା ନା। ଆଉ ସୁର୍ଷ ଟିକେ, କଞ୍ଚା ମିର୍ଚା ଟିକେ ଦେଲି। ମତେ ସାଧା ସିମ୍ପଲ୍ ଭଜା କି ତରକାରୀ ଭଲ୍ ଲାଗ୍ସି। ବେଶୀ ମସଲା ମସଲି କରବାର୍ ଲାଗି ଭଲ୍ ନାଇଁ ଲାଗେ। ସିମ୍ପଲ୍ ସବୁବେଲେ କରାହେସି ଘରେ। ଲୁଣ ଟିକେ ଦିଆହେଲା, ମର୍ଚ ଗୁଣ୍ଡ, ମସଲା ଗୁଣ୍ଡ ଆଉ ଟମାଟର ଟିକେ ପଡ଼ବା। ଟମାଟର ଖଣ୍ଡେ ପଡ଼ବା ଏଥିରେ। ବାକି ସବୁ ହେଇଯାଇଛେ, ଘୋଡ଼େଇ ଘୋଡ଼େଇକି ବସା ହେବା। ସବୁ ଟମାଟର ଟିକେ ପଡ଼ିଗଲା, ଆଉ ଏଟା ଘଣ୍ଟା ହେବା। ସବୁବେଲେ ସିମ୍ପଲ୍ ଖାନା ଖାଇବା କଥା, ଆଉ ସପ୍ତାହକ ଥରେ ଖାଲି ମସଲା ମସଲି ଖାଇବାର କଥା। ବାକି ମୁଇଁ ଛୁଆମାନେ ନାଇଁ ଖାନ୍, ସେଥିର୍ଲାଗି ମସଲା ମସଲି ଟିକେ ସବୁଆଡ଼େ ପକେଇ ଦେସି। ସିମ୍ପଲ୍ ଖାନା କିନ୍ତୁ ମତେ ବହୁତ ପସନ୍ଦ। ଆପଣମାନେ କେନ୍ତା ରାନ୍ଧସନ୍, ମତେ କମେଣ୍ଟରେ କହିବେ। ହେନ୍ତା କରି ଭିଡ଼ିଓ କରବ କେଁ? ମନ୍ତ୍ର। ଏଟା ଦେଖୁନ୍, ଜିମ୍ରେ ମୋର୍ ପୁଅ ଇଏ କରସି, ଏକ୍ସରସାଇଜ କରସି, ତାର ଭିଡ଼ିଓ ମତେ ଟିକେ ଦେଖଉଛେ, ତାରଟା ଟିକେ ଟିକେ ଛାଡ଼ମି ଦେଖେ। ଏଟା ମୋର୍ ପୁଅ ଏ। ଆଉ ଟିକେ ଚାରିଟା ଶୁଖୁଆ ଥିଲା, ଆଜି ଆଇଁଷ ବାର, ଚାରିଟା ନ ଶୁଖୁଆ ଥିଲା। ମୁଇଁ ଚିକେନ୍ ମଟନ୍ କିଛି ନାଇଁ ଆଣି, ଶୁଖୁଆ ଥିଲା, ହେଥିଲାଗି କରିଦେଇଛେଁ। ଟିକେ ଟିକେ ସବୁ କରିଦେଇଛେଁ, ଆଜି ବେଳଟା ଚଳିଯିବା। ଦେଖ, କମ୍ ମସଲା ତେଲ୍ ଦେଲେ ବି କେତେ ବଢ଼ିଆ ଲାଗୁଛେ ଭଜାଟା। ଗରମା ଗରମ ଥାଲି ରେଡ଼ି। ଗରମା ଗରମ ଥାଲି ରେଡ଼ି। ଓଡ଼ିଆ ଖାନା ଦେଖୁନ୍, ଭାତ, ଡାଲି ଆଉ ଝୁଡ଼ଙ୍ଗ ଆଳୁ ଗାଜର କରି ଭଜା, ଭଜା ମାନେ ତରକାରୀ ଭଳିଆ, ଆଉ କଲରା ଭଜା, ବାଇଗଣ ଟମାଟୋ ଭର୍ତ୍ତା ଆଉ ଶୁଖୁଆ ଭଜା। ଆମର ଓଡ଼ିଶାର ଖାନା ବହୁତ ବଢ଼ିଆ ଲାଗ୍ସି। ଆଉ ଆପଣମାନଙ୍କର ଖାନା କେନ୍ତି ଲାଗ୍ସି କହିବେ। ମତେ ଓଡ଼ିଆ ଖାନା ବହୁତ ଭଲ୍ ଲାଗ୍ସି। ମତେ ବାହାର ସାଇଡ଼୍ ବୁଲି ଗଲେ ବି ଆମର୍ ଓଡ଼ିଆ ଖାନାକେ ମୁଇଁ ବହୁତ ମିସ୍ କରସି। ଆଉ ଦେଖୁନ୍। ୱାଓ, ବହୁତ ଟେଷ୍ଟ ହେଇଛି। ଆଜି ଗରମା ଗରମ ବରା ହଉଛି ଶୀତ ପାଗରେ। ଦେଖୁନ୍, ଚାଉଳ ବରା। ଏଟା ହଉଛି ଗରମା ଗରମ ବରା। ଆଉ ଏଟା ସାଦା ବରା ହେଇଛି, ପିଆଜ ନାଇଁ ପଡ଼ି। ଆଉ ଏଟା ହଉଛି ପିଆଜ ବରା, ଚାଉଳ ବରା। ଆମର୍ ସମ୍ବଲପୁରୀ ଆଡ଼େ ଉଲି ବରା ବୋଲି କହେସନ୍, ଉଲି ବରା। ଆଜି ରାତିରେ ଅଣ୍ଡା ତରକାରୀ ହଉଛେ, ଆଉ ଅଣ୍ଡା ତରକାରୀ, ଭାତ, ଡାଲି, ରୁଟି ସବୁ ହଉଛେ। ଆର୍ ମୋର୍ ଭିଡ଼ିଓ ଏଇନେ ରଖୁଛେଁ। ଯଦି ମୋର୍ ଭିଡ଼ିଓ ଆଜିଟା ଭଲ୍ ଲାଗିଥିବା, ତାହେଲେ ଲାଇକ୍, ସବସ୍କ୍ରାଇବ୍ କରିବେ ଆଉ ସେୟାର କରିବାର୍ ନାଇଁ ଭୁଲବେ। ରହୁଛେଁ, ଜୟ ଜଗନ୍ନାଥ।